ତ ହେ ଗାଇଜ୍, ଫେର୍ ଗୁଟେ ମୋର୍ ନୂଆ ବ୍ଲଗ୍‌କେ ଆପଣମାନକେ ସ୍ୱାଗତ କରୁଛେଁ। ତ ଇହାଦେ ମୁଇଁ ରେଡ଼ି ହେଇ ସାରିଲି ନା, ଗାଧେଇ ଗୁଧା ସବୁ ସରଲା। ତ ଏବେ କଲେଜ ଯିବାକେ ବାହାରିଛେଁ। ତ ଚାଲନ୍, ଏବେ ପିଲାମାନେ ବି ରେଡ଼ି ହେଲେ ନା ଲାଗ୍ସି, ଆମର ସେ ବାବୁଲି ଦା ରେଡ଼ି ହେଲେ ନା। ତ ଏବେ ଆଉଛନ୍, ବାବୁଲି ଦା ଆଉଛନ୍, ଇଟା ବେଲ୍ଟ ଫେଲ୍ଟ ଟିକେ ଲଗଉଛନ୍ ଏବେ ଦେଖ। ହ୍ୟାଲୋ। ତ ବାବୁଲି ଦା ବି ରେଡ଼ି ହେଇ ସାରିଲେ ନା। ତ ଚାଲ, ତଲକେ ଗଲାଟା ଭିଡ଼ିଓ ଦେଖାମା। ଏବେ ବସ୍ ଆସବା, ବସ୍ ଲାଗଲେ ବସ୍ ନେ କଲେଜ ଯିବାର ଅଛେ। ତ ଭିଡ଼ିଓରେ ଲାଗିଥାଉନ୍, ଚାଲ କଲେଜକେ ଦେଖ, କଲେଜ ଆମର ପୁରା ଟପ୍ ଅଛେ, ଭଲ୍ କଲେଜ ହେ, ଚାଲ। ତ ଏବେ ବାହାରି ସାରିଲୁ, ଏବେ ତ ଯାଉଛୁ। ତ ଦେଖି ପାରୁଥିବେ, ଇଆଡ଼େ ଅଛନ୍, ବାହାରି ଚାଲ ସାଙ୍ଗମାନେ। ତ ଚାଲ, ବ୍ଲଗ୍ ନେ ଲାଗିଥିବ, ଆଗକେ ବି ଦେଖି ପାରବ। ଇଆଡ଼େ ଆମେ ବସ୍‌କେ ପଲେଇ ଆଇଲୁ ନା, ତ ବସ୍ ନେ ତ ବସିଛନ୍। ତ ଦେଖି ପାରୁଥିବ, ଏଇଟା ଆମର ମଣ୍ଟୁ ଭାଇ ଆର୍ ମୁଇଁ ବସିଛୁ ଏଇଟା। ତ ଏଇଟା ବରମୁଣ୍ଡା ବସ୍ ଷ୍ଟାଣ୍ଡର 3 ନମ୍ବର ଗେଟ୍ ଏ, ବୁଝିଲ। ତ 3 ନମ୍ବର ଏନ୍ତା ଗେଟ୍ ଲଗେ ଆମର ହଷ୍ଟେଲ ବି ଅଛେ ନା ପାଖେ। ତ ଏନ୍ତା ଅଛେ ବସ୍ ଷ୍ଟାଣ୍ଡ ଦେଖ। ତ ଇଆଡ଼େ ବସ୍ ଛାଡ଼ଲା ନା, ତ ବସ୍ ଆଜି ଖୁବ୍ ଭିଡ଼ ଅଛେ, ବୋଇଲେ ଆଜି ବହୁତ ପିଲା ଆଇଲେ, କାଲି ଆଡମିସନ୍ ଖୁବ୍ କଲେ, ତ ହଷ୍ଟେଲକେ ବହୁତ ପିଲା ଲାଗେ, ବହୁତ ଭିଡ଼ ହେଇଛି। ତ ବାହାର ନଜାରା ଦେଖୁଥିବ, ଏନ୍ତା ହେଇଛେ। ତ ଆମେ କଲେଜ ପାଖକେ ଏଇଟା ଖେଡ଼ି ଗଲୁ ନା, ବ୍ୟାକ୍ ସାଇଡ଼୍‌ରୁ କଲେଜ ଆମରଟା ଏନ୍ତା ଅଛେ ସିନ୍, ଦେଖି ପାରୁଥିବେ। ତ ଚାଲ, ମେନ୍ ଗେଟ୍‌କେ ଯାଇକରି ତମକେ ଦେଖାମି ଭିଉ କେନ୍ତା ଆସିଛି। ତ ଚାଲ। ତ ଏଇଟା ଦେଖ, ଗେଟ୍ ପାଖେ ପହଞ୍ଚି ଗଲୁ। ଗେଟ୍‌ରୁ ସାମନା ଏନ୍ତା ଅଛେ ମିନି ଗାର୍ଡେନ୍, ଏନ୍ତା ସାମନାନେ ଗୋଟେ ବି ଅଛେ, ଆଉ ଗୋଟେ ସାଇଡ଼୍‌ରେ ବି ଗୋଟେ ଅଛେ। ତ ସାଇଡ଼୍‌ରେ ଦେଖ, ଏନ୍ତା ଦିଶୁଥିବା, ଗ୍ଲାସ୍ ଫ୍ଲାସ୍ ମାନେ ବି ଲାଗିଛେ, ଦେଖି ପାରୁଥିବେ ଗ୍ଲାସ୍। ତ ରାଇଟ୍ ସାଇଡ଼୍ ଗୋଟେ ଅଛେ ଛୋଟିଆଟା ମିନି ଗାର୍ଡେନ୍ ଗୋଟେ, ପାର୍କ ବାଗି ଛୋଟିଆଟା ଗୋଟେ ଅଛେ। ଆର୍ ତେନକେ ରାଇଟ୍ ସାଇଡ଼୍ ନେ ଯେନ୍ ବିଲ୍ଡିଂ ଅଛେ, ସେଟା ହଉଛେ କ୍ୟାଣ୍ଟିନ୍ ଆମରଟା। ତ ଏଇଟା ଆମେ ବସ୍ ପାଖକେ ପଲେଇ ଆଇଲୁ ନା, ମୁଇଁ, ମଣ୍ଟୁ ଆରୁ ଇଆଡ଼େ ଅଛନ୍, ଆମର୍ ବାବୁଲି ଦା ମାନେ ବି ଅଛନ୍। ତ ଦେଖ, ଇଆଡ଼େ ଉତରୁଛନ୍ ନା, ଏଇଟା ଆମର ଅଭିଷେକ ଭାଇ। ତ ଏଇଟା ଆମେ ଉତରି ପଲେଇ ଆଇଲୁ ଏଇଟା ତଲକେ, ଆମର ଏବେ ଉପରକେ ଯିବା ଅଛି। ତ ଇଆଡ଼େ ଆମର ଗ୍ୟାଙ୍ଗ ଅଛନ୍, ଦେଖ, ଓ ହେ ହେ କର, ୱା। ତ ଚାଲ, ଲାଗିଥିବ ଆର୍ ଭିଡ଼ିଓ ନେ। ଦେଖ, ଏନ୍ତା ଅଛି ବ୍ୟାକ୍ ସାଇଡ଼୍, ଏଇଟା ଯେନ୍ ଦେଖଉଥିଲି କି ସେନୁ। ତ ଏବେ କ୍ଲାସ୍ ଷ୍ଟାର୍ଟ ହେବା ନା, ତ ଏଇଟା କ୍ଲାସ୍ ନେ ଆମେ ନି ନା ବୋଲାନୁ, ଏଇଟା ଆମେ ଏଇଠୁ ସାଇଡ଼୍ ନେ ଟିକେ ଏଇଟା ୱାସରୁମ୍ ବାଟେ। ତ ଫଟୋ ଫୁଟା ସବୁ ଚାଲୁଛେ ଏବାର ସବକଟା। ତ ଆମର ଗେଟଅପ୍ ଦେଖି ପାରୁଥିବ, ଏନ୍ତା ଅଛି। ତ ଚଲବା ଟିକେ ଆରୁ ଦେଖୁଥିବ ସିଆଡ଼େ। ତ ସିନିୟର ଦା ମାନେ ଇଆଡ଼େ ଅଛନ୍ ସାଇଡ଼୍ ନୁ, ତ ଦେଖି ପାରୁଥିବେ। ଚାଲ ଯିମା ଆର୍ କେ। ତ ଏଇଟା ଆମେ କ୍ଲାସ୍‌କେ ପଲେଇଲୁ ନା, ତ କ୍ଲାସ୍ ନେ ମୋବାଇଲ୍ ଟିକେ ଏଣ୍ଟ୍ରି ନି ସେ କେନ୍ତା, ତ ଟିକେ ମୋବାଇଲ୍ ଟିକେ ପଛାଡ଼ୁ ସୁଟିଂ କରବାକେ ପଡୁଛେ। ତ ଏନ୍ତା ଅଛି ଆମ କ୍ଲାସ୍ ରୁମ୍। ତ ଦେଖ, ବ୍ୟାକ୍ ସାଇଡ଼୍ ନେ ଅଛେ ମସିନ୍ ଫସିନ୍ ମାନେ, ଏଇଟା ଆମର ମଣ୍ଟୁ ଭାଇ। ତ ଚାଲ ଆର୍ କେ। ତ ଦେଖ, ମୁଇଁ ଏନ୍ତା ଅଛେ। ତ ଇଆଡ଼େ କ୍ଲାସ୍ ସରଲା, ଆମର କ୍ଲାସ୍ ସରଲା କେ ଆମେ ଗୋଟେ ରୁମ୍‌କେ ଯାଉଛୁ, ଦେଖିପାରୁଥିବେ। ତ ଏଇଟା ଆମର ଯେନ୍ ରୁମ୍, ଏଇଟା ଲାଇବ୍ରେରୀ ରୁମ୍ ଏଇଟା। ତ ଏଇନେ କ୍ଲାସ୍ ଟିକେ ଚାଲୁଛେ, ଛୋଟିଆଟା କ୍ଲାସ୍ ଗୋଟେ। ତ ଏଇ କ୍ଲାସ୍ ସରଲେ ଆମେ ଲାଇବ୍ରେରୀ ଯିମୁ। ଏଇଟା ଦେଖ, ତ ଏଇଟା ଆମେ ପଲେଇନୁ ଏବେ ଲାଇବ୍ରେରୀକେ। ତ ଲାଇବ୍ରେରୀ ଏନ୍ତା ଅଛି ଦେଖ ଭିଉ ଲାଇବ୍ରେରୀରଟା। ଇଆଡ଼େ ଚେୟାର ମାନେ ଅଛେ, ଇଆଡ଼େ ବୁକ୍ ଷ୍ଟୋର ଅଛେ, ଇଆଡ଼େ ଏନ୍ତା ଅଛେ। ତ ଦେଖ, ସିଆଡ଼େ ସାର୍‌ଟା କ୍ଲାସ୍ କରୁଛନ୍, ଟିକେ ବୁଝଉଛନ୍ ବୋଲେନୁ। ତ ଇଆଡ଼େ ପଲେଇ ବି ଏଇନା କ୍ଲାସ୍ ସରଲା କେ। ତ ଏଇଟା ଗୋଟେ ଫାଙ୍କା ଗେଟ୍‌ଟେ ଅଛେ ମଝି ପୁରା ରୁମ୍ ଉପରେ। ତ ଇଆଡ଼େ ବସ୍ ନେ ଆସିକି ବସି ଦେଇଛୁ, ବେଲେ ବାହାରେ ବହୁତ ଖରା କରୁଛେ, ତ ହେଥିଲାଗି ବସ୍ ନେ ଆସି ବସି ଦେଇଛୁ। ତ ଦେଖି ପାରୁଥିବେ, ବସ୍ ବି ବହୁତ ଗୁଡ଼ା ଅଛି, ସବୁ ଗୁଡ଼ା ହଷ୍ଟେଲ ଅଛି କେନ୍ତା ଆମର WSCର। ତ ବସ୍ ନେ ବି ଏନ୍ତା ବସି ଦେଲେ ନା ସବୁ ଲୋକ୍ ପିଲାମାନେ। ତ ଇଆଡ଼େ ମଣ୍ଟୁ ଆର୍ ମୁଇଁ କଥା ହଉଛୁ ଯେ ଆଜି ଗଲେ କେନ୍ତା କରମୁ, ଖାଇମୁ କେନ୍ତା ରେ ବୋଲିକରି। ତ ଦେଖି ପାରୁଥିବେ, ତ ଇଆଡ଼େ ମାସ୍କ ଲଗେଇ ଦେଇଛେ, ଗାଡ଼ି ବି ଛାଡ଼ଲା ନା, ବସ୍ ବି। ତ ଚାଲ, ଦେଖୁଥିବ ଭିଡ଼ିଓ, ଭଲ୍ ଲାଗ୍ବା। ତ ଦେଖି ପାରୁଥିବ, ଆଛାନେ କଲେଜ ଟିକେ ଭଲସେ ଦେଖେଇ ନି ପାରଲି ଫ୍ରଣ୍ଟ ସାଇଡ୍‌ରୁ। ତ ଏବେ ଫ୍ରଣ୍ଟ ସାଇଡ୍‌ରୁ ଭଲ୍ ଦିଶୁଛେ। ଦେଖ, ଗାର୍ଡେନ ଆଛନଟା, ସେ ସାମ୍ନାଟା ଏଟା କ୍ୟାଣ୍ଟିନ୍ ଏ, ବୁଝିଲ। ତ ଇଆଡ଼େ ଏନ୍ତା ଅଛି ଆମରଟା, ସବୁଆଡ଼େ ପୁରା ଗ୍ଲାସ୍ ଟୁ ଗ୍ଲାସ୍ ଲାଗିଛେ ନା। ତ ଦେଖି ପାରୁଥିବ, ଏନ୍ତା ଅଛି ଗାର୍ଡେନ, ଆମର ଛୋଟିଆଟା ମିନି ଗାର୍ଡେନ। ଆମର ଗାର୍ଡେନ ଏନ୍ତା ଅଛି, ଦେଖି ପାରୁଥିବ। ସେ ସାମ୍ନାରେ ଯେନ୍ ହ୍ୱାଇଟ୍ କଲର୍ ବିଲ୍ଡିଂ, ସେଟା ହଉଛି କ୍ୟାଣ୍ଟିନ୍ ଆମର WSCର। କେନ୍ତା ଅଛି ପଳେଇଲି ନା, ତ ଦେଖି ପାରୁଥିବ। ତ କଲେଜରୁ ଇଟା ପଲେଇନ ହଷ୍ଟେଲକେ, ହଷ୍ଟେଲ ନୁ ଇଟା ପଲେଇନ। ତ ଇଆଡ଼େ ବାବୁଲି ମାନେ ଅଛନ୍, ହଷ୍ଟେଲକେ ପଲେଇନ। ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ ବି ଟିକେ କରବ ନିହାତି ହେ। ତ ଚାଲ, ବାଏ ବାଏ।